ହ୍ୟାଲୋ ଗାଇଜ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଆଜି ହଉଛେ ଆମର ଏକ୍ଜାମ ଦେବାର ଯାଇଥିଲା, ତ ମତେ ଇଟା ବାପା ଛାଡ଼ି ନଥିଲେ ମୁଖିଗୁଡ଼ାକେ। ତ ଇନୁ ଦେଖ, କୁହୁଡ଼ି କୁହୁଡ଼ି ଯେନ୍ତା କୁହୁଡ଼ି। ଇଟା ହଉଛେ ବହୁତ ଦିନର ଭିଡିଓଟା, ମୁଇଁ ଅପଲୋଡ କରି ନାଇଁ ପାରୁଥି। କାଁ କରି ବେଲେ ମୁଇଁ ଟିକେ ବିଜି ଥିଲି, ତ ସେଥିର୍ ଲାଗି ମୁଇଁ ଅପଲୋଡ କରି ନାଇଁ ପାରୁଥି। ଭିଡିଓକେ ଲାଇକ୍ କର, ଚ୍ୟାନେଲକେ ସବସ୍କ୍ରାଇବ କର। ଆଗେ ଆଗେ କାଣା ହଉଛେ ଚାଲ ଦେଖମା। ତ ଇଟା ହଉଛେ ବାବା ମକେ ଛାଡ଼ି ନଉଛନ୍ ମୁଖିଗୁଡ଼ାକେ। ତ ଫାଇନାଲି ମୁଇଁ ବସରେ ବସିଗଲି। ବସରେ ବସି ସାରିଲା ପରେ କିଛି ସମୟ ପରେ କଲା କି ମୁଇଁ ଭବାନୀପାଟଣା ବସ ଷ୍ଟାଣ୍ଡ ପହଞ୍ଚି ଗଲି। ଇନେ ପହଞ୍ଚିକିନା ମୋର୍ ସାଙ୍ଗ ସାଙ୍ଗେ ସବୁ ଲୋକର୍ ସାଙ୍ଗେ ଟିକେ ଭେଟ୍ ଘାଟ୍ ହେଇଗଲୁ। ସାଙ୍ଗ ମାନର୍ ସାଙ୍ଗେ ଟିକେ ଭେଟ୍ ଘାଟ୍ ହେଇଗଲୁ। ତାପରେ ସାଙ୍ଗ ଧରିକିନା ଚାଲ ଆମେ ଚାଲନୁ, ଇଟା ହଉଛେ ଆମେ ଟେମ୍ପଲ ଯାଉଛୁ। ଭବାନୀପାଟଣାରେ ସବୁଠାରୁ ଇଏ ତ ବିଖ୍ୟାତ ବେଲେ ତ ମା ମାଣିକେଶ୍ୱରୀ। ତ ଆମେ ଯାଉଛୁ ମା ମାଣିକେଶ୍ୱରୀ ମନ୍ଦିର। ଟିକେ ପରୀକ୍ଷା ଆଗରୁ ଟିକେ ଦର୍ଶନ ନାଇଁ ଗଲେ ହେବା କେଁ? ଟିକେ ଦର୍ଶନ ଟିକେ କରିଦେମୁ ବୋଲିକିନା ଆମେ ଚାଲନୁ ମା ମାଣିକେଶ୍ୱରୀ ମନ୍ଦିର। ତ ପହଞ୍ଚି ଗଲୁ ଫାଇନାଲି। ଇନ ପୂଜା ପାଠ ଟିକେ କରିଦେନୁ। ସେ ମୁଇଁ ତାର୍ ସାଙ୍ଗେ, ଆମର୍ ସାଙ୍ଗେ ଯେ ଥିଲେ ଆମର ଆଉ ଦୁଇଟା ସାଙ୍ଗ, ତ ଆମେ ମିଶିକିନା ଚାରି ପାଞ୍ଚଟା ବନ୍ଧୁଗଣ ଯେତ୍କି ଥିଲୁ, ଆମେ ଯାଇଥିଲୁ ମନ୍ଦିରକେ, ପୂଜା ପାଠ କରିଦେନୁ। ଯାହା ସବୁ ଯେତ୍କି କରାହେଲା, ଭିଡିଓ ତ ମୁଇଁ କରୁଥିଲି, ସେ ସବୁ ଟିକେ କରି ଲାଗୁଥିଲା, ମୁଇଁ ଟିକେ ତାର୍ ହାତକେ ଧରି ଦଉଥିଲି, ବାସ୍ ସେତ୍କି ଆମେ କରୁଥିଲୁ। ତ ଭିଡିଓ ସବୁ ପୂଜା ପୂଜି ସବୁ ସୁବା କରାଗଲା, ଦୀପ ଧୂପ ଜଲାନୁ। ତ ଭିଡିଓକେ ଲାଇକ୍ କର, ଚ୍ୟାନେଲକେ ସବସ୍କ୍ରାଇବ କର। ଆଗକେ ଜୟ ମା ମାଣିକେଶ୍ୱରୀ ବୋଲି ଆମେ ମାଗିକିନା ଟିକେ ଦୀପ ଧୂପା ଟିକେ ଜଲେଇ ଦେଲୁ, ମହାପ୍ରଭୁକେ ଟିକେ ପୂଜା ପୂଜି କରିଦେଲୁ, ମାତାଶ୍ରୀକେ। ଆର୍ କାଣା କର୍ମା, ମାତାକେ ଟିକେ ପୂଜା ପାଠ କରିଦେଲୁ। ଦେଖ, ଭିଡିଓ କେନ୍ତା ବନେଇଛେ। ତାପରେ ମୋର୍ ସାଙ୍ଗ ସବୁ ସିନ୍ଦୁର ଚନ୍ଦନ ସବୁ ଦେଲା ଆର୍ ଜୟ ମା ମାଣିକେଶ୍ୱରୀ ବେଲା ଆର୍ ସେ ଫୁନି ନଡ଼ିଆ ଗୋଟେ ଚୋପି ଦେଲା। ଚାଲ, ନଡ଼ିଆ ଚୋପାଟା ଦେଖଉଛେ କେନ୍ତା କଲା। ଦେଖ, ଭିଡିଓକେ ଲାଇକ୍ କର, ଚ୍ୟାନେଲକେ ସବସ୍କ୍ରାଇବ କର। ଏନ୍ତା ହିଁ ଆମର୍ ଚ୍ୟାନେଲ ନେ ଯୁଡ଼ି ରୁହ। ଭିଡିଓକେ ଭଲ ଲାଗୁଛେ ବୋଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରିଦିଅ ଆର୍ ଯୁଡ଼ି ରୁହ ଆର୍ ଆମକେ ଢେର ସାରା ତମନର୍ ପ୍ୟାର ଦିଅ। ତ ନଡ଼ିଆ ଫାଇନାଲି ଜୟ ମା ମାଣିକେଶ୍ୱରୀ। ତ ଇ ନିକେ ନଡ଼ିଆ କେନ୍ତା ଚୋପା, ଚାଲ ତମମାନକେ ହେଟା ଦେଖଉଛେଁ। ଜୟ ମା ମାଣିକେଶ୍ୱରୀ ବେଲା ନଡ଼ିଆ ଗୋଟେ ଚୋପି ଦେଲା, ଗୋଟେ ଥର ନାଇଁ ହେଲା, ଦୁଇ ଥରକେ ପାଣି ବୁଲେଇ ଦେଲା, ପୂଜା କରିଦେଲା। Thank you so much.